ତୋତେ ନାନୀ ଏତେ ଜିନିଷ୍ ଆନି ଦେଇଛନ୍, ଖା, କେନ୍ଟା ଖାଇବୁ ଯେ କହ? ଅଙ୍ଗୁର ଖାଇବୁ କେଁ? ଅଙ୍ଗୁର ଟିକେ ଧୁଇଦେମି। ନିଖୁ, କାଁ ହେଲା? ଅଙ୍ଗୁର ତ ଭଲ୍ ଲାଗ୍ସି ଆରୁ। ହେଁ? ନିଖୁ ଧନ, ହେଁ? ତାର୍ ମନ୍କେ ଲାଗଲେ ଯାଏ ଖାଏବା, ନାଇଁ ହେଲେ ନି। ତୁଇ ଖାଇବୁ ମା? ହେଁ? ମୁଇଁ ଖାଇ ସାରିଲି ନା। ପାଏନ୍ ଦେମି? ହଁ। ନାନୀ ହେଲେ ଟାଇମ୍ ପାସ୍ ହେଇଯାଏସି ନା, ଏ କି ନି କହ? ନାନୀ ହେଲେ ଜର୍ ଛାଡ଼ି ଯାଇସି। ନାଇଁ, ନାନୀ ହେଲେ ଜର୍ ଛାଡ଼ି ଯାଇସି କି ନି କହ? ତାସ୍ ଖେଲମୁ ନା। ତାସ୍ ଖେଲବ କେଁ? ଇହାଦେ ତାସ୍ ଖେଲେ ଜର୍ ଛାଡ଼ି ଯିବା ବୋଲଛୁ। ଦେ। ଛେନାପୋଡ଼ ପିସେ ଦେସି, ହେଁ? ଖାଇବୁ? ବଢ଼ିଆ ଲାଗ୍ବା ଟୁଣ୍, ବଢ଼ିଆ ଲାଗ୍ସି। ଧର୍ ଗୁଟେ। ନାଇଁ। ମିର୍ଚା ଲଗାବ ଝିଅ? ମିର୍ଚା ଲଗାବ କେଁ? ଦା, ମିର୍ଚା ଖ, ମିର୍ଚା ଖେଇ ମାନେ। ଲେମ୍ବୁ ତ ଚିଟକି ଦେ, ପୁରା ମସ୍ତ ଲାଗ୍ବା ହେଟା। ହେଁ? ଦାଲ୍ ନା ଦେମି? ନାଇଁ, ନାଇଁ। ନିଖୋ।